ଜୁହାର, ରାଧେ ରାଧେ। ଆପଣ ସବକୁ ମୋ ଚ୍ୟାନେଲ ଏନିସ୍ ୱାର୍ଲଡରେ ମୁଇଁ ସ୍ୱାଗତ ଜଣାଉଛେଁ। ଚାଲୁନ୍ ଆଜି ବନାମା ଗୁଟେ ସ୍ପେଶାଲ ପନିର ରେସିପି, ଯେନ୍ଟା କି ଆମେ କହୁଛୁଁ ହରିୟାଲି ପନିର। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଗୁଟେ କଢ଼ାଇରେ 1 ଚାମଚ ତେଲ ଦେଇଦମା ଆଉ କିଛି ଲସୁନ, કરીબ 18-20ଟା ଲସୁନ କୋଲାକେ ଆଡ୍ କର୍ମା। ଗୁଟେ କଞ୍ଚା ମିର୍ଚା ଆଉ 1 ଇଞ୍ଚ ଅଦାକେ ଛୋଟ ଛୋଟ କାଟି କରି ଆଡ୍ କର୍ମା। ଏବେ ଦୁଇଟା ମିଡିୟମ ସାଇଜର ପିଆଜ ବି ସେ ତେଲରେ ଆଡ୍ କର୍ମା। ଆଉ ସବୁ ଜିନିଷକେ ଟିକେ ମିଶେଇ ଦେଇକରି ଭାଜିଦମା 2 ମିନିଟ ଯେନ୍ତା। ଆପଣ ଯଦି ଚାହିଁବେ, ଏଟାକେ ବଏଲ ବି କରିପାରବେ, ବାକି ଭାଜି କରି ବନାଲା ମସଲାଟା ଟିକେ ବେଶୀ ସ୍ୱାଦ ଲାଗ୍ସି, ସେଥିର୍ଲାଗି ମୁଇଁ ଭାଜି କରି ଆଡ୍ କରୁଛେଁ। ଆପଣ ଯଦି ଚାହିଁବେ, ଏଟାକେ ଟିକେ ଭଲିଆ ପାନିରେ ବଏଲ କରିଦେବେ ଆଉ ସେଇ ପାନିକେ ମିଶେଇ କରି ଗ୍ରାଇଣ୍ଡିଙ୍ଗ କରି କରି ବାହାର କରିଦେବେ ମସଲା। ଯେନ୍ତା କି ଆପଣ ଦେଖିପାରୁଛନ୍, ଇତିହାଦେ 1 ଚାମଚ ଜିରା ଆଡ୍ କର୍ମା। ଧ୍ୟାନ ରଖବେ, ତେଲରେ ଡାଇରେକ୍ଟ ଜିରା ଆଡ୍ ନାଇଁ କରବେ, ନାଇଁ ହେଲେ ଜିରାଟା ଚଟକି ଯିବା ଆଉ ଯେତେବେଲେ ଆମେ ମସଲା ପିସ୍ମା, ସେତେବେଲେ ପୁରା ଖରାପ ଟେଷ୍ଟ ଆସ୍ବା। ହେଥିର୍ଲାଗି ମୁଇଁ ପରେ ଆଡ୍ କରିଛେଁ। ଆଉ କିଛି କାଜୁ 15ରୁ 20ଟା ଏବେ ଆଡ୍ କର୍ମା ଆଉ ସବୁକେ ମିଶିକରି କିଛି ଟାଇମ୍ ଭାଜ୍ମା, ତାକି ସବୁ ଜିନିଷ୍ ଟିକେ ଭାଜି ହେଇଯିବା। ଏବେ ଆଡ୍ କର୍ମା ତିନିଟା ମିଡିୟମ ସାଇଜର କଟା ଟମାଟର। ମୁଇଁ ରଫଲି ଚପ୍ କରିଛେଁ, ଆପଣ ଯଦି ଚାହିଁବେ ଆହୁରି ଛୋଟ ଛୋଟ କରି କାଟି ପାରବେ। ଟମାଟର ବି ଟିକେ ଟ୍ରାନ୍ସପେରେଣ୍ଟ ହେବାର୍ ତକ୍ ଟିକେ ପକାମା। ଆପଣ ଯଦି ଚାହିଁବେ ବୋଲେ ଘୋଡ଼େଇ ଘୋଡ଼େଇ କରି ବି ଭାଜି ପାରବେ, ବାକି ମୁଇଁ ଓପନ୍ କରି କରି ଭାଜୁଛେଁ। ସବୁ ଟିକେ ଭଲ୍ କରି ମିକ୍ସ କରିଦମା, ଟିକେ ମିଶେଇ ଦମା। ଆଉ ମଝିରେ ମଝିରେ ଚାମଚରେ ଚଲେଇ ଦଉଥମା, ତାକି ତଲେ ନାଇଁ ଚିପକି ଯିବା, କାହିଁକି ଆମେ କମ୍ ତେଲ୍ ଏଥିରେ ୟୁଜ୍ କରୁଛୁଁ, ତ ତଲେ ଲାଗବାର୍ କଢ଼େଇରେ ବହୁତ ଚାନ୍ସ ଅଛି। ପିଆଜ ଟ୍ରାନ୍ସପେରେଣ୍ଟ ହେଇ ଆସଲାନ, ପିଆଜ ବି ଭାଜି ହେବାର୍ କେ ଲାଗଲାନ। ବାସ୍ ଦେଖୁନ୍, 5 ମିନିଟ୍ରେ ରେଡି ହେଇଗଲା ମସଲାର ପ୍ରିପାରେସନ୍। ଏବେ ଏଟାକେ ଗ୍ରାଇଣ୍ଡର ଜାରେ ଟ୍ରାନ୍ସଫର କରିକି ବହୁତ ସାରା ଧନିଆ ଆଉ ପୁଦିନା ପତର ଆଡ୍ କର୍ମା ଆଉ ଫାଇନ୍ ପେଷ୍ଟ କରିଦମା। ଟିକେ ପାଣି ଆଡ୍ କରିକି ଗ୍ରାଇଣ୍ଡ କରବେ, ଦେନ୍ ସ୍ମୁଥ ପେଷ୍ଟ ଅଟୋମେଟିକ୍ ବନିଯିବା। ଆପଣ ଦେଖିପାରୁଥିବେ, ଆମକୁ ନା ବେଶୀ ମୋଟା ନା ବେଶୀ ପତଲା ଦରକାର, ଏତ୍କି ହିଁ କନସିଷ୍ଟେନ୍ସି ରହବା ଦରକାର। ଏବେ କିଛି ସିମଲା ମିର୍ଚାକେ ଆଡ୍ କର୍ମା, ଡାଇସ୍ କର୍ମା, ଯେନ୍ତା କି ଆମେ ଚିଲି ପନିର ବନାଲା ବେଲେ କାଟସୁଁ ଛୋଟ ଛୋଟ ଟୁକଡ଼ା କରି କରି। ଧ୍ୟାନ ରଖବେ କି ସବୁ ପରିବା ଯେତେ ବି ଆମେ ଆଗକେ ଆଡ୍ କର୍ମା, ସବୁ ପ୍ରାୟ ସେମ୍ ସାଇଜରେ ଥିବା, ତାକି ଦେଖବାର୍ ଲାଗି ବି ସୁନ୍ଦର ଲାଗ୍ବା ଆଉ ଖାଇଲା ବେଲେ ବି ଇକ୍ୱାଲି ପକିଥିବା ଯେତେ ପକବାର କଥା ଖାନାଟା। ଆପଣ ଦେଖିପାରୁଥିବେ, ପ୍ରାୟ ମୁଇଁ ସମାନ ସାଇଜର କାଟବାର୍ ଲାଗି ଚେଷ୍ଟା କରୁଛେଁ। ଆପଣ ବି ଏନ୍ତା ହିଁ କରବେ। ମୁଇଁ ଇନ ତିନିଟା ସିମଲା ମିର୍ଚା ନେଇଛେଁ, କାହିଁକି ମତେ ଟିକେ ବେଶୀ ଲୋକର୍ ଲାଗି ବନାବାର୍ ଥିଲା। ଏବେ ମଟରକେ ଟିକେ ଜଷ୍ଟ ନୁନ୍ ଦେଇକରି ସିଝେଇ ଦେମା ଆଉ ପନିରକେ ବି ଟିକେ ପାଣିରେ ରଖମା, ତାକି ଡିପ୍ ଫ୍ରିଜରେ ଥିଲା, ସେ ବହୁତ ଟାଇଟ୍ ହେଇଯିବା। ଦେନ୍ ପାନିରେ ରଖଲା ପରେ ଯେନ୍ ତାର ଥଣ୍ଡା ଅଂଶଟା ଥିବା, ସେ ରିଲିଜ୍ ହେଇଯିବା। ଏବେ ଗୋଟେ ଥାଳିରେ କିଛି ଟିସ୍ୟୁ ପେପର ଆଡ୍ କର୍ମା ଆଉ ପନିରକେ ରଖିଦେମା, ତାକି ତଲ୍ ସାଇଡ୍ରେ ଯେତେ ବି ପାଣି ଥିବା ସବୁ ଅବଜର୍ବ ହେଇଯିବା। ଏବେ ଆଉ ଗୋଟେ ଦୁଇଟା ଟିସ୍ୟୁ ପେପର ନେଇକରି ଉପରର ବି ଯେତେ ସବୁ ପାଣି ଅଛେ ତାକେ ପୋଛିଦେମା, ତାକି ଉପର ସାଇଡ୍ରେ ବି ଯେତେ ସବୁ ପାଣି ଥିଲା ସେ ବି ଟିସ୍ୟୁ ପେପରରେ ଆସିଯିବା, ଯେନ୍ତା କି ଆପଣ ଭିଡିଓରେ ଦେଖିପାରୁଛନ୍। ବିଲକୁଲ ସେମ୍ ପ୍ରୋସେସରେ ଆମେ ଆଡ୍ କର୍ମା। ଏବେ ପନିରକେ ବି ହେନ୍ତା ହିଁ ଡାଇସ୍ରେ କାଟମା, ଯେନ୍ତା କି ଆମେ ସିମଲା ମିର୍ଚାକେ କାଟିଥିଲା, ନା ବେଶୀ ବଡ଼ ନା ବେଶୀ ଛୋଟ। ଆପଣ ଦେଖିପାରୁଥିବେ ମୁଇଁ କେନ୍ ସାଇଜର କାଟିଛେଁ, ବିଲକୁଲ ଏନ୍ତା ହିଁ କାଟମା। ୟା ଫିର୍ ଯଦି ଆପଣ ଚାହିଁବେ, ଟ୍ରାଏଙ୍ଗଲ ସେପ୍ ୟା ଫିର୍ ଆଉ ବି କେନ୍ସି ଟାଇପର ଡିଜାଇନ କାଟବାର୍‌କେ, ଦେନ୍ କାଟି ପାରବେ। କିନ୍ତୁ ଧ୍ୟାନ ରଖବେ, ଶିମଲାକେ ବି ସେମ୍ ସାଇଜରେ ହିଁ କାଟବାର୍‌କେ ପଡ଼ବା, ତାକି ଦେଖବାର୍ ଲାଗି ସୁନ୍ଦର ଦିଶବା। ମଟରଟା ବି ହେଇ ଆସଲାନ। ମଟରକେ ବି ଆମକୁ 70% ହିଁ ବଏଲ କରବାର ଅଛେ, ତାକି ଗ୍ରେଭିକେ ଯେତେବେଲେ ଆମେ ପକାମା, ସେ ଆହୁରି ବଏଲ ହେଇଯିବା, ପୁରା କମ୍ପ୍ଲିଟ ହେଇଯିବା 100%। ଏବେ କିଛି ଗୁନଗୁନା ପାନିରେ ଟିକେ ନୁନ୍ ଆଉ ଟିକେ ହଲ୍ଦି ଆଡ୍ କରିଛେଁ। ଏବେ ପନିରକେ ଫ୍ରାଏ କର୍ମା। ତ ତେଲ୍ ଗରମ ହେଇଗଲାନ, ଏବେ ଆଡ୍ କର୍ମା ପନିର ଆଉ ଏଟାକେ ଫ୍ରାଏ କରି କରି ସେ ଯେନ୍ ପାନି ଆମେ ବନେଇଥିଲା, ଯେନ୍ଥିରେ ନମକ ହଲ୍ଦି ପଡ଼ିଥିଲା, ସେଟା ସେଥିରେ ଆମେ ଆଡ୍ କର୍ମା। ପନିରକେ ବେଶୀ ଆମେ କଡ଼ା କରି ନାଇଁ ଭାଜୁ, କମ୍ କରି କରି ଭାଜମା, ତାକି ପନିର ଯେତେବେଲେ ଗ୍ରେଭିରେ ପକବା, ଦେନ୍ ସଫ୍ଟ ହେଇକରି ରହବା। ବେଶୀ ଯଦି ଆମେ କଡ଼ା କରିକି ଭାଜିଦେମା ବେଲେ ସେ ରବର ଯେନ୍ତା ଚିଉଇ ହେଇଯିବା, ଚାବଲେ ବି ଟିକେ ଖିଚଲା ଖିଚଲା ଯେନ୍ତା ଲାଗ୍‌ବା, ଟେଷ୍ଟଟା ବରାବର ନାଇଁ ରହେ। ବସ୍ ଟିକେ, ଜଷ୍ଟ ଟିକେ ଗୋଲ୍ଡେନ ହେବାର୍‌କେ ଆସିଗଲା, ଜଷ୍ଟ ଲାଇଟ୍ ଗୋଲ୍ଡେନ, ହେତ୍କି ହି। ଏବେ ସେଇ ତେଲେ ମସଲା ଆଡ୍ କର୍ମା। ଆଉ ମସଲାକେ ପ୍ରାୟ 15ରୁ 20 ମିନିଟ୍ ତକ୍ ଆମକୁ ଭାଜବାର୍‌କେ ପଡ଼ବା, କାଏଁକି ଇ ମସଲାଟାକେ ବନାବାର୍‌କେ ଟିକେ ଟାଇମ୍ ଲାଗ୍‌ବା। ଯେନ୍ତା କି ଆପଣ ଏକେ ଭିଡିଓରେ ଦେଖିପାରୁଛନ୍, ଆମକୁ ସେନ୍ତା ହିଁ ବନାବାର୍‌କେ ପଡ଼ବା। କାଏଁକି ମସଲାରେ ପାଣିର କ୍ୱାଣ୍ଟିଟି ଟିକେ ରହିଛେ, କାଏଁକି ଗ୍ରାଇଣ୍ଡିଙ୍ଗ କଲା ବେଲେ ମସଲାକେ ମୁଇଁ କିଛି ପାଣି ଆଡ୍ କରିଥିଲି, କାଏଁକି ଧନିଆ ପୁଦିନା ଆଡ୍ କଲା ବେଲେ ଗ୍ରାଇଣ୍ଡିଙ୍ଗ ନାଇଁ ହେଇପାରୁଥାଇ। ତ କିଛି 5-6 ଚାମଚ ଖଣ୍ଡେ ମୁଇଁ ପାଣି ଆଡ୍ କରିଥିଲି, ସେଇ ପାଣିକେ ଶୁଖାବାର୍ ଲାଗି ଟିକେ ଟାଇମ୍ ଲାଗ୍‌ବା। ଯେନ୍ତା କି ଭିଡିଓରେ ଦେଖିପାରିଲେ, ମୁଇଁ ହଲ୍ଦି ଆଡ୍ କରିଛେଁ। ହଲ୍ଦିଟା ପୁରା ମିଶିଗଲା ପରେ ଏବେ ସଲ୍ଟ ଦେଇଦେମା ଟେଷ୍ଟର ଆକର୍ଡିଂ। ଆଉ ଆପଣ ଯେତେବେଲେ ବି ଇ ଗ୍ରେଭିଟାକେ ପକାବେ, ଚେଷ୍ଟା କରବେ କି ଗୁଟେ ବଡ଼ କଢ଼ାଇ ନେବେ, ତାକି ଇ ବହୁତ ଛିଟକିସି ସବୁଆଡ଼େ, ତ ଆପଣଙ୍କର ଜଲବାର ବି ଚାନ୍ସ ଅଛେ। ତ ଟିକେ ବଡ଼ କଢ଼େଇ ନେବେ ବୋଇଲେ ଆପଣ ନିଜକୁ ଟିକେ ସେଭ୍ କରିପାରବେ ଛିଟକିବାର୍‌ନୁ। ଦେଖୁନ୍, ଅଏଲ୍ ପୁରା ରିଲିଜ୍ ହେଇଗଲାନ, ମସଲା 15-20 ମିନିଟ୍ ପରେ ରେଡି ହେଇଗଲା। ଏବେ ମଟର ଦେଇକରି ଟିକେ ଭାଜିଦେମା, ତାକି ମଟରଟା ମସଲା ଭିତରେ କୋଟ୍ ହେଇଯିବା ଭଲ୍ କରି। ଆପଣ ଦେଖିପାରୁଥିବେ ମସଲାଟା କେତେ ବଢ଼ିଆ ଭୁନି ହେଇଛେ, ସବୁ ଅଏଲ୍ କେତେ ବଢ଼ିଆ ସେ ରିଲିଜ୍ ହେଇଛେ, ମାନେ ସବୁ କିଛି ବହୁତ ଭଲସେ ବନି ଯାଇଛି ମସଲାଟା। ଯେତେ ବି ସବୁ ଇନଗ୍ରେଡିଏଣ୍ଟ ଥିଲା, ସବୁ ତେଲେ ଭାଜି ହେଇଯାଇଛି। ଏବେ ଆଡ୍ କର୍ମା ଯେନ୍ ଆମେ ପନିର ଆଉ ସିମଲା ମିର୍ଚାକେ ପାନିରେ ପକେଇଥିଲା, ସେଥିରୁ କାଢ଼ି କରି ଛାନି ଛାନି କରି ଆଡ୍ କର୍ମା। ସେଥିରେ ପାଣିକେ ଆମେ ବିଲକୁଲ ବି ଆଡ୍ ନାଇଁ କରୁ। ଦେଖିପାରୁଥିବେ, ପନିରକେ ବି ବେଶୀ ମୁଇଁ ନାଇଁ ଫ୍ରାଏ କରି। ଏଟା ହଲ୍ଦି ଯେହେତୁ ଆଡ୍ କରିଥିଲି, ସେ ହଲ୍ଦିର କଲର୍ ବି କିଛି ସେଥିରେ ଆସିଛେ। ବାଇ ଦ we, ମୁଇଁ ବେଶୀ ଫ୍ରାଏ ନାଇଁ କରିଥାଇ ପନିରକେ, କି ହଲ୍ଦିର ଲାଗି କଲର୍ ଏ। ବାସ୍ ଏତ୍କି ହିଁ ପକାବାର ଅଛି, ବେଶୀ ପକାବାର ନାଇଁନ। ଏବେ ସବୁ ଜିନିଷକେ ଭଲସେ ବନାମା, ମିକ୍ସ କରିଦେମା, କୋଟ୍ କରିଦେମା। ଆପଣ ଯଦି ଚାହିଁବେ, ଜଷ୍ଟ ଟିକେ ପାଣି ଦେଇକରି ବି ଟିକେ ବଏଲ୍ ଆସିଗଲା ପରେ ବନ୍ଦ କରି କରି ବି ସର୍ଭ କରିପାରିବେ। ଆଉ ଯଦି ଚାହିଁବେ, ଏନ୍ତା ହିଁ ଯେନ୍ତା ବନା ହେଇଛେ, ଏନ୍ତା ବି ସର୍ଭ କରିବେ ବୋଲେ ରୁଟି ପରଟା ସାଙ୍ଗେ ସବୁଥିରେ ଭଲ୍ ଲାଗ୍‌ବା। ଇଭେନ୍ ଭାତ ବି ଯଦି ଆପଣ ଖାଉଛନ୍, ସେଥିରେ ବି ଭଲ୍ ଲାଗ୍‌ବା। ବାକି ଯେହେତୁ ମୁଇଁ ସମସ୍ତଙ୍କର୍ ଲାଗି ବନଉଥିଲି, ମୁଇଁ ପାଣି ଆଡ୍ କରମି ଆଉ ଗୁଟେ ଗ୍ରେଭି ବନାମି, ତାକି ପୁରୀରେ ଭଲ୍ ଲାଗ୍‌ବା। ଆଉ ମୁଇଁ ପୁରୀରେ ଖାଇବାର୍ ଲାଗି ହିଁ ବନଉଛେଁ, ପାଞ୍ଚ-ଛଅ ଜଣଙ୍କର୍ ଲାଗି ବନଉଛେଁ। ଏବେ ଆଡ୍ କର୍ମା କଶ୍ମୀରୀ ରେଡ୍ ଚିଲି ପାଉଡର, ଯେନ୍ଟା କି ଆମ ସମସ୍ତଙ୍କର କିଚେନରେ ଥିସି, ଆଉ ସେଇ ସ୍ପେଶାଲ ମସଲା ଯେନ୍ଟା କି ମୁଇଁ ମୋର୍ ଖାଇବାରେ ସବୁବେଲେ ଆଡ୍ କରସି, ଯେନ୍ଟା କି ହୋମ ମେଡ୍। ଆପଣ ଚାହିଁଲେ ତାର୍ ରେସିପି ଲାଗି କମେଣ୍ଟ କରବେ। ମୁଇଁ ଦିନ ଗୁଟେ ଆପଣଙ୍କର ଲାଗି ସ୍ପେଶାଲ ଭିଡିଓ ଜରୁର ବନାମି। ଆଜିର ଭିଡିଓକେ ଦେଖିଥିବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତା ହିଁ ଲାଇକ୍, ସେୟାର, ସବସ୍କ୍ରାଇବ କରୁଥିବେ ଆଉ ମୋର୍ ଭିଡିଓ ମାନଙ୍କୁ ଭଲ ପାଇବାଟା ଦଉଥିବେ। ଦେଖୁନ୍, ଆପଣ ଆପଣଙ୍କର ହିସାବରେ କନସିଷ୍ଟେନ୍ସି ଆଡଜଷ୍ଟ କରବେ। ମତେ ଲାଗୁଛେ ଏଟା ହେଇଗଲାନ। ଭିଡିଓ ଦେଖବାର୍ ଲାଗି ଧନ୍ୟବାଦ। ରାଧେ ରାଧେ।